ହିତ ଅବତାର। ଆରେ ବିଶ୍ୱର କଲ୍ୟାଣ ଅର୍ଥେ ନାରାୟଣ। ଆରେ ବିଶ୍ୱର କଲ୍ୟାଣ ଅର୍ଥେ ନାରାୟଣ। ଏ ପିଲା, ବଇଲେ ଯା ମର୍ତ୍ତ୍ୟ ଲୋକ। ଆରେ ରଙ୍ଗଧର ଆଜ୍ଞା ନାମ ମୋର, ମୁଇଁ ତ ଭକ୍ତ ହିତ ଅବତାର। ବାବୁରେ, ଏ ରଙ୍ଗଧର। ଏ ନାମ ମୋର, ମୁଇଁ ଭକ୍ତ ହିତ ଅବତାର। ଏ ବିଶ୍ୱର କଲ୍ୟାଣ ଅର୍ଥେ ନାରାୟଣ। ଏ ବିଶ୍ୱର କଲ୍ୟାଣ ଅର୍ଥେ ନାରାୟଣ। ଏ ପିଲୋ, ଏ ବିଶ୍ୱର କଲ୍ୟାଣ ଅର୍ଥେ ନାରାୟଣ। ଏ ବିଶ୍ୱର କଲ୍ୟାଣ ଅର୍ଥେ ନାରାୟଣ। ବିଶ୍ୱର କଲ୍ୟାଣ ଅର୍ଥେ ନାରାୟଣ। ନାରାୟଣ କାଁ ବଏଲେ? ବଇଲେ ଯା ମର୍ତ୍ତ୍ୟ ଲୋକ। ଏ ରଙ୍ଗଧର, ଏ ନାମ ମୋର, ଏ ମୁଇଁ ଭକ୍ତ ହିତ ଅବତାର। ବାବୁରେ, କାଁ ହେଲା ଯେ ମୁଇଁ ଭକ୍ତ ହିତ ଅବତାର? ଆରେ ଦିନେ କାଣା ହେଇଥିଲା ଜାଣିଛୁ? ମା ମାନେ ଗୋ, ଦିନେ କଂସ ମହାରାଜା ଅନ୍ୟାୟ କରି ବସଲା। ଯେତେବେଳେ କଂସ ମହାରାଜା ଅନ୍ୟାୟ କରି ବସଲେ, ଦେବଗଣ ମାନେ ଯାଇକିରି ବିଷ୍ଣୁଙ୍କୁ ଗୁହାରି କରିଥିଲେ। କାଁ ବୋଲିଥିଲେ? ହେ ଭଗବାନ, ଆଜି କଂସ ମହାରାଜା ଅନ୍ୟାୟ କରି ବସଲେନ, ତମେ ଦିନେ ରକ୍ଷା କର। ଦିନେ ମୁଇଁ ଦେବଗଣ ମାନଙ୍କର କଥା ମାନିକରି କାଁ କରିଥିଲି? ବାବୁରେ, ଆରେ ଦିନେ ମଧୁପୁରକେ ଗଲି, ଏ ସ୍ୱପ୍ନ ଦେବକୀଙ୍କୁ କହିନି ଗୋ, ଏ ଗର୍ଭେ ସ୍ଥାନ ଦିଅ ବୋଇନି। ସଖା ହୋ, ଦିନେ ମୁଇଁ ମଧୁପୁରକେ ଗଲି, ଆର୍ ମୋର୍ ମା ଦେବକୀକେ କହିଥିନି, ଏ ମା, ମତେ ତୋର୍ ଗର୍ଭରେ ଜାଗା ଟିକେ ଦେ, ମତେ ତୋର୍ ଗର୍ଭରେ ଜାଗା ଟିକେ ଦେ। ଆଜ୍ଞା। ଏ ଭାଇ, ଅଭିନୟ କରି ଆଇଛୁ, ହଇ ଦିଅ। ଏ ମା, ମତେ ତୋର୍ ଗର୍ଭରେ ଜାଗା ଟିକେ ଦେ। ମୋର୍ ଦେବକୀ ମା ବଏଲେ ଗୋ ମା, ବିଲକୁଲ ନି ବଏଲେ। ଆରେ ତୁମେ ତ ଏଡ଼େ ବଡ଼ ଗୁଟେ ଜଗତ କର୍ତ୍ତା, ମୋର୍ ଗର୍ଭରେ କେନ୍ତା କରି ରହେବ? ଏ ମୋ ମା ତ ବଏଲେ ମୋ ଛୋଟ ଗର୍ଭରେ, ଏ ମୋ ମା ତ ବଏଲେ ମୋ ଛୋଟ ଗର୍ଭରେ। ଏଡ଼େ ମୋର ଗୁଟେ ଛୋଟ ଗର୍ଭରେ ତୁମେ କେନ୍ତା କରି ରହେବ ବଏଲେ? ଏ କେମନ୍ତେ ରହିବ ଏ ନିରାକାର? ଏ ରଙ୍ଗାଧର, ଏ ନାମ ମୋର, ମୁଇଁ ଭକ୍ତ ହିତ ଅବତାର। ଯେତେବେଲେ ତୁମେ କେନ୍ତା କରି ରହବ ବଏଲେ, ମୋର୍ ମାକେ ମୁଇଁ ଫେର୍ ଅର୍ଦଲି କଲି, ଏ ମା, ମତେ ତୋର୍ ଗର୍ଭରେ ଜାଗା ଦେ। ଇଟା ଦେବକୀ ମାକେ କହିଲି ଗୋ ମା ମାନେ, ଯେ ଦେବକୀ ମା ମତେ ବିଲକୁଲ ନି ଗର୍ଭେ ରଖବାର୍। ମୁଇଁ ଗର୍ଭେ ରଖି ନାଇଁ ପାରେ, ତମେ ପଲୋ। ଏ ମା, ଯଦି ତୋର୍ ଗର୍ଭରେ ମତେ ଜାଗା ନାଇଁ ଦେବୁ, ଇ ପୃଥିବୀ ପ୍ରଳୟ ହେଇଯିବା, ତୁଇ ମତେ ରକ୍ଷା କର। ମୋର୍ ମା ଦେବକୀକେ କହେଲି, କାଁ ବଏଲି? ମୋର୍ ମା ହେତକର୍ ହଁ ବଏଲେ। ଆରେ ମୁଇଁ ଜାଗା ଦେମି ସତ୍। ହେଲେ କେନ୍ତା କରି ରହେବ? କେନ୍ତା କରି? ମୋର୍ ମାକେ କହିଥିଲି, ଆଗୋ ଫୁଲ ପରି ଉଶ୍ୱାସେ ଥିବି। ଏ ତୋ ଗର୍ଭରେ କଷ୍ଟ ନ ଦେବି ଗୋ। ହେ ଜନ୍ମି ଦୁଷ୍ଟ କଂସ ନାଶିବି। ଜାନିସ୍ ରେ ବାବୁ, ଯେତେବେଲେ ଦେବକୀଙ୍କର ଗର୍ଭରେ ଶ୍ରୀକୃଷ୍ଣ ଜନ୍ମ ହେବେ, ଆରେ ଜନ୍ମି ଦୁଷ୍ଟ କଂସ ନାଶିବି। ଗୀତକେ ବୁଝ ରେ ବୁଆ। ସେଥିଲାଗି ଗୋ ମା ମାନେ, ଦେବକୀଙ୍କ ଗର୍ଭରେ ଶ୍ରୀକୃଷ୍ଣ ଜାତ, କଂସକୁ ମାରିଲେ ଯଶୋଦାର ସୁତ। ଏଇ ଗୀତକେ କିଏ ଲେଖିଛେ? ଏ କରିଛେ ମାନସ କର୍ମି ବନି ନାଶ। ଏ କରିଛେ ମାନସ କର୍ମି ବନି ନାଶ। ଏଇ ଗୀତକେ କିଏ ଲେଖିଛେ ଜାଣିଛୁ? ଇ ଲେଖା ଭାଗରଥିର ଗୋ। ଏ ରଙ୍ଗାଧର ନାମ ମୋର, ମୁଇଁ ଭକ୍ତ ହିତ ଅବତାର। ବାବୁରେ, ଅଧା ଆଜ୍ଞା ମାନେ କାଁ ବୋଲୁଛନ୍? ଅଧା ଆଜ୍ଞା ମାନେ ସମ୍ବଲପୁରୀ ଗା, ଅଧା ଆଜ୍ଞା ମାନେ ତୁଇ ଜାନା ଜାଣିଛୁ କର। ଯାହା ଜାଣିଥିମା ଏହି ମଞ୍ଚରେ ଆମେ ମନୋରଞ୍ଜନ କରି କରି ଭବ ସଂସାର ତରି। ବାବୁରେ, ସେଥିଲାଗି ଆରେ ବୋଲେ ନା ଗୋ, ବୋଲେ ନା ଗୋପାଳ ଜୀବନ ଛାଡ଼ିଲେ, ଆରେ ପିଣ୍ଡ ହେବ ନରଖାର। ଆଗୋ ମା 32 ପାଖୁଡ଼ା ଦିଶେ ଯୁଡ଼ା ଯୁଡ଼ା, ଖମ୍ବଟେ ନିରାକାର। ଏ ଭାଇ ଛୋଟୁ, ଆରେ ଖମ୍ବଟେ ନିରାକାର। ଏ ମୋର ନାଁ ମୋହନ, ମୋର ନାଁ ମୋହନ। ଆଜ୍ଞା, ଚାରି ଯୁଗେ ଚାରି ଅବତାର ହେଇଛେ ଜନମ। ଆରେ ବୋଲେ ନା ଗୋପାଳ ଜୀବନ ଛାଡ଼ିଲେ। ବୋଲେ ନା ଗୋପାଳ ଜୀବନ ଛାଡ଼ିଲେ, ଏ ପିଣ୍ଡ ହେବ ନରଖାର। ଏ 32 ପାଖୁଡ଼ା ଦିଶେ ଯୁଡ଼ା ଯୁଡ଼ା, ଖମ୍ବଟେ ନିରାକାର। ବାବରେ, ଆରେ ଖମ୍ବଟେ ନିରାକାର। ମୋର୍ ବ୍ରାହ୍ମଣୀନୁ ମୋର୍ ଦଦା ଆଇଛେ, ମୋର୍ ବ୍ରାହ୍ମଣୀନୁ ମୋର୍ ଦଦା ଆଇଛେ। ମୋର୍ ବ୍ରାହ୍ମଣୀ ଦଦା କାଁ ବୋଲୁଛେ? ଏ ତୋର ନାଁ ମୋହନ, ତୋର ନାଁ ମୋହନ। ଏ ଚାରି ଯୁଗେ ଚାରି ଅବତାର ହେଇଛେ ଜନମ। ଏ ଚାରି ଯୁଗେ ଚାରି ଅବତାର ହେଇଛେ ଜନମ। ଚାରି ଯୁଗେ ଚାରି ଅବତାର ହେଇଛେ ଜନମ। ଆରେ ଏଟା ନାଗପାଲ କହିଛନ୍। ଇ ଗାଁରେ ବି ମୋର ଭୀମ ଭୋଇ ସନ୍ତ କବୀର, ମୋର ଅଲେଖ ମହିମାର ଧର୍ମକାରୀ ମାନେ ବି ଅଛନ୍। ସେ ଆଜ୍ଞା ମାନେ ନିଶ୍ଚୟ ବୁଝୁଥିବେ। ବୁଝୁଥିବେ। ଏ ପିଲା, ସେ ସତ୍ୟ ଯୁଗରେ ନୃସିଂହ ରୂପରେ ଏ ହିରଣ୍ୟକେ ମାରିଥିନି। ତ୍ରେତୟା ଯୁଗରେ ରାମ ଅବତାର ଏ ରାବଣକେ ମାରିଥିନି। ଆରେ ସେ ସତ୍ୟ ଯୁଗରେ, ଆରେ ନୃସିଂହ ରୂପରେ କାଁ ହେଲା ଯେ ମୁଇଁ ହିରଣ୍ୟକେ ମାରନି? କାଏଁ ଯେ? ଆଗୋ ମା ମାନେ, ମୁଇଁ କାଁ ହେଲା ଯେ ହିରଣ୍ୟକେ ମାରନି? क्या बात है ମୋର୍ ବୁଆ। ଜୁହାର ବୁଆ, ଜୁହାର। କାଁ ହେଲା ଯେ ମୁଇଁ ହିରଣ୍ୟକେ ମାରଲି? କାଏଁ ଯେ? ଆରେ ମୋର୍ ଶ୍ରେଷ୍ଠ ଭକ୍ତ ହେଲା ପ୍ରହ୍ଲାଦ। ପ୍ରହ୍ଲାଦଙ୍କର ବାପା ହେଲେ ହିରଣ୍ୟ। ହିରଣ୍ୟ। ନିଜର ପୁଅକେ ମାରୁଥିଲା। ଆରେ ମୋର୍ ଶ୍ରେଷ୍ଠ ଭକ୍ତଙ୍କୁ ମୁଇଁ ଉଦ୍ଧାର କଲି ବୋଇଲେ ମୋର୍ ନାଁ କାଁ ନା? କାଏଁ ନା? ଏ ମୋର୍ ନାଁ ମୋହନ, ମୋର୍ ନାଁ ମୋହନ। ଏ ଚାରି ଯୁଗେ ଚାରି ଅବତାରେ ହେଇଛେ ଜନମ। ଏ ଚାରି ଯୁଗେ ଚାରି ଅବତାରେ ହେଇଛେ ଜନମ। ବାବୁରେ, ସେଲୁଟ ଆଜ୍ଞା, ମୋର୍ ବନ୍ଧୁ ରଜା। ଜୁହାର ଆଜ୍ଞା। ଜୁହାର ଆଜ୍ଞା। ଆପଣଙ୍କର ତ କଳାକେ ଆମେ ଜାନିଛୁଁ। ଆଜ୍ଞା। ଆମକୁ ଏନ୍ଜୟ କରି କରି ବଢ଼ିଆ ଶାସ୍ତ୍ରରେ ଥାଉ, ସମ୍ବଲପୁରୀ ଷ୍ଟାଇଲରେ ସବେ ଯେନ୍ତା ଖୁସ୍ ହେମା, ପ୍ରୋଗ୍ରାମଟେ ଦଉନ୍ ବନ୍ଧୁ। ଆଜ୍ଞା, ଜୁହାର ଆଜ୍ଞା। ଆଜ୍ଞା, ଜୁହାର, ଜୁହାର। ଆରେ ମୋର୍ ଆଜ୍ଞା କାଁ ବୋଇଲେ ଜାନିଛୁ? ଆଜ୍ଞା, ଆମେ ଯେନ୍ତା ନାଚି ବି ପାରମୁ, ବିଷୟବସ୍ତୁ ବି ଥାଉ, ଲୟ ରଖିକିରି ଗୀତ ଗୋ ବୋଇଲେ। ହଏ, ହଏ। କିଏ? ମାନ୍ୟବର ମହୋଦୟ, ମୋର୍ ଆଜ୍ଞା, ମୋର୍ ଦାସେ କାଁ ବୋଲୁଛନ୍? ଏ ଭାଇ। ଆରେ ଦ୍ୱାପର ଯୁଗରେ କୃଷ୍ଣ ଅବତାରେ, ଏ କଂସକେ ମୁଇଁ ମାରିଥିନି। ଆରେ କଲି ଯୁଗରେ ଭଗବାନ କେନ୍ ଅବତାର ନେଇଥିଲେ? ଆରେ କଲି ଯୁଗରେ ଦାରୁ ବ୍ରହ୍ମ ରୂପେ ପୁରୀ ଧାମେ ବସିଥିନି। ଆରେ କଲି ଯୁଗରେ ଦାରୁ ବ୍ରହ୍ମ ରୂପେ ପୁରୀ ଧାମେ ବସିଥିନି। ଓ ଦାଦା! ଆଜ୍ଞା? ତମକେ ଜାଗା ନି ମିଲଲା। କେନ୍ ଦାଲ୍ ଗଲା, କେନ୍ ତରକାରୀ ଗଲା, କେନ୍ ଭାତ ଗଲା, ପୁରୀ ଥି ବସୁଛ ତମେ। ଆଜ୍ଞା, ହେନ୍ତା ନାଇଁ ସେ। ହଁ। ଏଇ କଲି ଯୁଗରେ ଦାରୁ ବ୍ରହ୍ମ ରୂପେ ପୁରୀ ଧାମେ ବସିଥିନି। ଆଜ୍ଞା ହୋ, ଏ ମୋ ନାଁ ମୋହନ, ମୋ ନାଁ ମୋହନ। ଏ ଚାରି ଯୁଗେ ଚାରି ଅବତାରେ ହେଇଛେ ଜନମ। ଏ ଚାରି ଯୁଗେ ଚାରି ଅବତାରେ ହେଇଛେ ଜନମ। ବାବୁରେ, ଏ ପିଲା, ଆମେ ସମୟ ନଷ୍ଟ ନାଇଁ କଲେ ଭଲ୍ ହେତା କାଁ ବୋଲୁଛେଁ। ନାଇଁ କାଁ? ବାବୁରେ, ଏ ପିଲା। ବାପା। ହଁ, ବାବରେ। ଆରେ ନିକୁଞ୍ଜ ବିହାରୀ ମୋର, ଆରେ ନାମ ବନମାଳୀ ମୁଇଁ ତ ଯଶୋଦା ଗଳାର ମାଳି, ମୁଇଁ ତ ଯଶୋଦା ଗଳାର ମାଳି। ଏ ବିଲୋ, ବାବୁରେ, ମୁଇଁ ତ ଯଶୋଦା ଗଳାର ମାଳି। ଆରେ ନିକୁଞ୍ଜ ବିହାରୀ ମୋର ନାମ ବନମାଳୀ। ଆଜ୍ଞା, ନମସ୍ତେ ସାର୍। ହଁ ଆଜ୍ଞା। ହଁ, ସାଲୁଟ ଆଜ୍ଞା। ବାବୁରେ, ଆରେ ଯେ କି ମୋର ଧର୍ମକାରୀ, ମୋର ଆଜ୍ଞା ଅଲକ ମହିମା ଧର୍ମର। ମୋର ଭଦ୍ର ବ୍ୟକ୍ତି ଆଜ୍ଞା ମତେ 100 ଟଙ୍କା ଦେଇଛନ୍। ଆର୍ ଭୀମ ଭୋଇ ସନ୍ତ କବି ସ୍ତୁତି ଚିନ୍ତାମଣିର ଭଜନଟେ ଗଜଲ ଲେଖିଛନ୍। ଗାମା ଭାଇ, ମୋର ଆଜ୍ଞା କହିଛନ୍, ଧର୍ମ ଆରେ ଧର୍ମ ଧାରଣେ ଧରିତ୍ରୀ, ହେଲେ ଧର୍ମ ରକ୍ଷା ପାଇଁ ମୋର ଆଜ୍ଞା ଜନ୍ମ ଶ୍ରୀକୃଷ୍ଣ ରୂପରେ। ବାବରେ, ଆରେ ଧର୍ମ ରକ୍ଷା ପାଇଁ ମୋର ଜନ୍ମ ଶ୍ରୀକୃଷ୍ଣ ରୂପରେ। ଧର୍ମ, ଧର୍ମ ଧାରଣେ ଧରିତ୍ରୀ। ଆରେ ସେଇ ଭୀମ ଭୋଇ ସନ୍ତ କବି ସ୍ତୁତି ଚିନ୍ତାମଣିରେ ଭଜନ ଲେଖି ଦେଇଛନ୍। କାଁ ବୋଲି? ନିଶ୍ଚୟ ମୋର ଆଜ୍ଞା ବୁଝି କରି ମତେ 100 ଟଙ୍କା ଅର୍ପଣ କଲେ। ତ ମୁଇଁ ଯାହା ଜାଣିଥିମି ଆଜ୍ଞା, ଏଇ ମଞ୍ଚରେ ମୁଇଁ ତାହା କରିବି। ମାଫ କରବେ ସାର୍। ବାବୁରେ, ଧର୍ମ ଧର୍ମ ଧାରଣେ ଧରିତ୍ରୀ। ଏ ଧର୍ମ ରକ୍ଷା ପାଇଁ ମୋର ଜନ୍ମ ଶ୍ରୀକୃଷ୍ଣ ରୂପରେ। ଏ ଧର୍ମ ରକ୍ଷା ପାଇଁ ମୋର ଜନ୍ମ ଶ୍ରୀକୃଷ୍ଣ ରୂପରେ। ଧର୍ମ ଧର୍ମ ଧାରଣେ ଧରିତ୍ରୀ। ବାବୁରେ, ଆରେ ଧର୍ମ ଧାରଣେ ଧରିତ୍ରୀ। ସେ ଧର୍ମ ଧାରଣେ ଧରିତ୍ରୀ କାଣା? ଏ ପିଲା, ଆରେ ସତଟି ପରମ ଧର୍ମ। ଶାନ୍ତି ସମ୍ପତ୍ତି ପ୍ରମାଣ ଆଜ୍ଞା। ଶାନ୍ତି ସମ୍ପତ୍ତି ପ୍ରମାଣ। ଆରେ ସତ୍ୟଟି ପରମ ଧର୍ମ। ଆରେ ସତ୍ୟଟି ପରମ ଧର୍ମ, ଶାନ୍ତି ସମ୍ପତ୍ତି ପ୍ରମାଣ। ବାବରେ, ଇ ଚାରଟା ଜିନିଷ କିଏ ଯେ ବୁଝିଛେ, ବାବରେ, ସେ କାଣା କରିଛେ ଜାଣିଛୁ? କେନ୍ତା କରିଛେ? ବୈକୁଣ୍ଠ ଲାଭ ପାଇଛେ। ଆଚ୍ଛା, ଆଚ୍ଛା। ସେଥିଲାଗି କବି କାଣା ପ୍ରମାଣ ଦେଇଛନ୍? କାଣା? ଭୀମ ଭୋଇ ସନ୍ତ କବି ପ୍ରମାଣ କାଣା ଦେଲେ? କାଣା ଦେଲେ? ଆରେ ଚାରି ପାଦ ମୂଲାଧାର ଲଭିଲେ ମୁକତି ମିଲେ। ଚାରି ପାଦ ମୂଲାଧାର ଲଭିଲେ ମୁକତି ମିଲେ। ଧର୍ମ, ଧର୍ମ ଧାରଣେ ଧରିତ୍ରୀ। ରଥକେ ବିଜେ କରୁ। ଆମେ ଜଣେ ଲୋକ ସମୟ ନଷ୍ଟ କଲେ ଭଲ୍ ନାଇଁ ସେ। ହରି ହେ ବ୍ରହ୍ମାଙ୍କର ସୁତ, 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 ସୁତ। ହେ ତାଙ୍କ ସୁତ ଯେ ବ୍ରହ୍ମଜ୍ଞାନୀ ଶୁକ। ହେ ଅର୍ଜୁନଙ୍କ ସୁତ, ସୁତ ଆଗରେ। ଆରେ ରସ ଅମୃତ ପ୍ରକାଶ କରେ ନବଧା ଭଗବତୀ। ଆରେ ଧରି ପରୀକ୍ଷିତ, ଶୁଣି ପରୀକ୍ଷିତ, ପରୀକ୍ଷିତ, ପରୀକ୍ଷିତ ଯେ। ଆମର ମୋର ପ୍ରୀତମ ଭାଇ କାଁ ବୋଲୁଛେ? ଆରେ ଧରି ପରୀକ୍ଷିତ, ଶୁଣି ପରୀକ୍ଷିତ, ପରୀକ୍ଷିତ, ପରୀକ୍ଷିତ ଯେ। ସେ ତ ଭବ ସିନ୍ଧୁ କରେ ତରି ପରୀକ୍ଷିତ ଯେ। ହରି ହେ ଭାବଗ୍ରାହୀ ହରି ପ୍ରେମ ପୂଜାରୀ। ହେଲେ ରାଧା ପ୍ରେମେ ବନ୍ଧା ହେଲି କିପରି? ହେ ରାଧିକା ସହିତ ପ୍ରଥମ କେଳି। ରାଧିକା ସହିତ ପ୍ରଥମ କେଳି। ଡାକୁଛେଁ ଯାଇ। ଧରି ପରୀକ୍ଷିତ, ଶୁଣି ପରୀକ୍ଷିତ, ପରୀକ୍ଷିତ, ପରୀକ୍ଷିତ ଯେ। ପ୍ରଭୁ ତୁତିକେ ମନେ ଚିନ୍ତିଲେ ଘନଶ୍ୟାମ ଯେ। ଆର୍ ଗୁଟେ ଆଜ୍ଞା ମତେ ଆସିକରି 100 ଟଙ୍କା ଅର୍ପଣ କରିଛନ୍। ଅନେକ ମୋର ବନ୍ଧୁ ବାନ୍ଧବ ଆସିକରି କୃଷ୍ଣ କାଳରେ ମାନେ ମୁଗ୍ଧ ହେଇ କିଛି ଭାରତୀୟ ମୁଦ୍ରା ଦେଇଛନ୍।